ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକେ ମୋର୍ ମିନି ବ୍ଲଗ୍‌ନେ ସ୍ୱାଗତ କରୁଛେଁ। ଆଉ ଇଟା ସନ୍ଧ୍ୟା ବେଲର୍ ଟାଇମ୍ ଆଏ ସାଙ୍ଗମାନେ, ଯେନ୍ଟାକି ମୁଇଁ ଆଜ୍ ଦିନ୍ ବେଲେ ଶୁଇ ଯାଇଥିଲି ବେଲେ ମୋର୍ ବାସନ୍ କୁସନ୍ ସବୁ ପଡ଼ିଥିଲା, ସେ ସବୁକେ ମୁଇଁ ଫଟାଫଟ୍ ଇନେ କିଚେନ୍ ସବୁ ସଫା କରିକିରି ବାସନ୍ ଗୁରା ବି ମୁଇଁ ସବୁକେ ଧୁଇ ଦଉଛେଁ, ମାଜି ଧୁଇକିରି ରଖିଦେଲେ କାମ୍ ଗୁଟେ ସରଲା କହୁଛେଁ। ଆଉ ତ ଇଆଡ଼େ ମୁଇଁ ବାସନ୍ ସବୁକେ ବି ମୁଇଁ ଗୁଟେ ଗୁଟେ କରିକିରି ସବୁକେ ଧୁଇ ସାରଲା ପରେ ମୁଇଁ ବେଡରୁମ୍‌ନେ ପଲେଇ ଆଇଲି। ଦେଖୁଛେଁ ବହୁତ୍ ସାରା କପଡ଼ା ପଡ଼ିଛେ, କାଏଁଥିଲାଗି ଘର୍ ଯାଇଥିଲୁ, ଘର୍‌ନୁ ଆସିଛୁଁ, କପଡ଼ା ଲତା ଯେତେ ଧୁଇଛେଁ ଆଉ ଗଦେଇ ଦେଇଛେଁ ସାଙ୍ଗମାନେ, ଆଉ କିଛି କରିନି। ବେଲେ ଇଆଡ଼ର୍ କାମ୍ ସାରିକିରି ମୁଇଁ ଇଟାକେ ବି ଫଟାଫଟ୍ ଚଉତି ପକା ବି କଲି, ତାର୍ ସାଙ୍ଗେ ଟିଭି ବି ଟିକେ ଦେଖି ପକାସିଁ କଲି, ଆଉ ବସିକିରି ଟିଭି ବି ଦେଖିବି ଆଉ କପଡ଼ା ଗୁରା ବି ଚଉତି ଦେବି। ତ ସାଙ୍ଗମାନେ, ବତାବେ ତ ଆପଣମାନେ କାହିଁ ଟିକେ ଭୁଲି ଯିବେ କି ଘର୍ ଗଲେ କାମଟା ବଢ଼ସି କି ନାଇଁ ବଢ଼ସି। ବାକି ମୋର୍ କାମ୍ ତ ବହୁତ୍ ବଢ଼ି ଯାଇସି ସାଙ୍ଗମାନେ, ଚାହେ ଘର୍ ହଉ କି ଚାହେ ବୁଲି ଗଲେ ବି ଆଏଲା ପରେ କିନି ପୁରା କେନ୍ତା ଗୁଟେ ଭଲ୍ ନି ଲାଗେ, ମନ୍‌ଟା ବି ଅଜୀବ୍ ଗୁଟେ ଲାଗୁଥିସି ଆଉ କାମ୍ ତ ବହୁତ୍ ସାରା ପଡ଼ିଥିସି। ତ ଇଆଡ଼େ ମୁଇଁ ଟିଭି ଦେଖି ଦେଖି ସାଙ୍ଗମାନେ କପଡ଼ା ଲତା ସବୁ ସଜେଇ ସାରିଦେଲିନ ଯେତେ ବି। ଆଉ ଇଆଡ଼େ ରାତିର ଆମର୍ ଖାନା ବନାବାର୍ ମୁଇଁ ଆରମ୍ଭ କରିଦେଲି, ଯେନ୍ଟାକି ମୁଇଁ ପୁରୀ ତରକାରୀ କରୁଛେଁ। ମୁଁ ଚନା ଆଲୁ ତରକାରୀ କରିଥିଲି ଆଉ ମୋର୍ ହଜବେଣ୍ଡ କହିଲେ କି ପୁରୀ ଟିକେ ବନେଇଦେବୁ କହିଲେ ବେଲେ ହଁ କହେଲି ଆଉ ତାଙ୍କର୍ ଲାଗି ପୁରୀଟା ଛାନି ଦଉଛେଁ। ଆଉ ମତେ ଟିକେ ପୁରୀ ଏତେ ଭଲ୍ ନି ଲାଗେ ବେଲେ ମୁଇଁ ଭାବଲି କାଣା ଖାଇବି। ତାରପରେ ଭାବୁଛେଁ ନି କେତେ ମୋର୍ ଲାଗି ଏକ୍ସଟ୍ରା ବନଉଥିବି, ମୁଇଁ ବି ପୁରୀ ଗୁଟେ ଖାଇଦେଲେ ମୋର୍ ସରଲା। ତ ଇଆଡ଼େ ମୋର୍ ପୁରୀ ବନେଇ ସାରଲା ପରେ ଇଆଡ଼େ ମୁଇଁ ଖାଇବାର୍ ଲାଗି ବସିଯିସିଁ, କାଏଁଥିଲାଗି ଟିକେ ଜଲ୍ଦି ଖାଇଦେସୁଁ, ହଜବେଣ୍ଡର ସି ସିଫ୍ଟ ଡ୍ୟୁଟି ଥିଲା। ତ ଇଆଡ଼େ ଖାଇ ଖାଇକିରି ଆମର୍ ଟିଭି ଦେଖା ବି ଚାଲିଛେ ଆଉ ଟିଭି ଦେଖିକିରି ଏନ୍ଜୟ ବି କରୁଛୁଁ। ତ କେନ୍ତା ଲାଗଲା କେନ୍ତା ନି ନିହାତି କହେବେ, ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, କମେଣ୍ଟ କରବେ ଆଉ ମତେ ଫଲୋ କରବେ ସାଙ୍ଗମାନେ।